ଫ୍ରେଣ୍ଡସ୍, ନମସ୍କାର। ଇଟା ବଜାରରୁ ଆମେ ତେତେଲ୍ ଆନିଥିଲୁ, ଯେନ୍ଟା କି ବହୁତ ମଇଲା ହେଇଥିଲା ଆନଲା ବେଲେ, ତାହାକେ ମୁଇଁ ସଫା କରିଦେଇଛେଁ, ଯେନ୍ଟା କି ତେତେଲ୍ ରେ ଗୁଟେ ଗୁଟେ ଲେଞ୍ଝା ବାହାରସି, ସେଟା ଆପଣମାନେ ଜାନିଥିବେ। ଆଉ ତାହାକେ ଇଟା ପାନି ଟିକେ ଥି ମୁଇଁ ସଫା କରି ଧୁଇ ଦେଇଛେଁ। ବେଶୀ ରେତି ରେତି ନାଇଁ ଧୁଇବେ, ଟିକେ ଉଷାସା ସେଟା ଧୁଇବେ, ଆଉ ଗୁଟେ ଝୁଡ଼ିଟାକେ ସେଟାକେ ରଖିଦେବେ। ସେଟା ତାର ସବୁ ପାଏନ୍, ତାର ମାନେ ଏକ୍ସଟ୍ରା ପାଏନ୍ ଛାନି ହେଇଯିବା। ଆଉ ସେ ଆଚାରରେ ଯେନ୍ ମସଲା ଦେମା, ସେଟା ତିଆର କର୍ମା। ଚାଲୁନ୍, ଗୁଟେ କଢ଼େଇରେ ଜିରା ଗୁଟେ ଚାମଚ, ପାନମୁହୁରି ଗୁଟେ ଚାମଚ, ଗୁଟମରିଚ ଚାରଟା ପାଞ୍ଚଟା ଓ ମିର୍ଚା ଦେବେ ଦୁଇ ତିନିଟା ଶୁଖାଟା, ଯଦି ବେଶୀ ଖାଏସନ୍ ହେଲେ ବେଶୀ ଦେବେ। ଆଉ ସେଟାକେ ଥଣ୍ଡା କରବାର୍ ଲାଗି ରଖିଦେବେ। ଆଉ ପଛେ ଥଣ୍ଡା ହେଲା ପରେ ଗ୍ରାଇଣ୍ଡିଙ୍ଗ କର୍ମା। ଆଉ ଗୁଟେ ମୁଟା କଢ଼େଇଟେ ନେଇଯିମା, ଆଉ ସେଥି ପାଏନ୍ ଟିକେ ଦେଇକିରି ସେଥି ଗୁର୍ ଦେଇଦେମା। ଆଉ ଏଇଟା ମୁଇଁ ଛାନିକି ରଖିଛେଁ, ଯେନ୍ଟା କି ପାଏନ୍ ପୁରା ଶୁଖି ଗଲାନ, ଏଇଟା ଗୁର୍ ବି ହେଇଗଲାନ, ମେଲ୍ଟ ହେଇକିରି ଗୁର୍ ବି ହେଇଗଲାନ। ବେଶୀ ଗୁର୍ କେ ପୁରା ଲିଆ ପାଗ ନାଇଁ କରବେ, ଟିକେ ଟିକେ ଜଷ୍ଟ ତାର ମାନେ ଶୁଖି ଯାଇଥିବା ସେ ପାଗ କରବେ। ଆଉ ସେଥି ସବୁକେ ତେତେଲ୍ କେ ଦେଇଦେମା, ଆଉ ସେଥି ନୁନ୍ ଦେଇଦେମା। ଆଉ ତେତେଲ୍ କେ ଦେଖିକିରି ନୁନ୍ ଦେବେ, ବେଶୀ ନୁନ୍ ନାଇଁ ଦେବେ। ନୁନ୍ ତ ବେଶୀ ଲାଗଲେ ବି ଆଚାରଟା ଭଲ୍ ଲାଗ୍ସି, ବାକି ଦେଖିକିରି ଦେବେ ଟିକେ। ଆଉ ସେ ଯେନ୍ ମୁଇଁ ମସଲା ଥଣ୍ଡା ହେଲା ପରେ ଗ୍ରାଇଣ୍ଡିଙ୍ଗ କରିଥିଲି, ସେ ମସଲା କେ ବି ଦରଦରା କରିକିରି ଏଇଟା ଗ୍ରାଇଣ୍ଡିଙ୍ଗ କରିଛେଁ। ଫାଇନ୍ ପେଷ୍ଟ ନାଇଁ କରି, ଫାଇନ୍ ପେଷ୍ଟ କଲେ ତ ଭଲ୍ ନାଇଁ ଲାଗେ ସେଟା ଖାଇବାର୍ ଲାଗି। ଆଉ ଯଦି ଦରଦରା ପେଷ୍ଟ କରିଥିବେ ବୋଲେ ସେଟା ଖାଇଲା ବେଲେ ବହୁତ ଟେଷ୍ଟ ଲାଗ୍ସି। ଦେଖୁନ୍, ପୁରା ମୁଇଁ ତେତେଲ୍ ଆଚାର କେତେ ବଢ଼ିଆ ବନିଗଲା କମ୍ ଟାଇମ୍ ଥି। ଆଉ ଏଇଟାକେ ଥଣ୍ଡା କରବାର୍ ଲାଗି ରଖିଦେବେ ଗୁଟେ ଏୟାରଟାଇଟ୍ ଜାର୍ ରେ। ଥଣ୍ଡା ହେଲା ପରେ ସବୁକେ ଆର୍ ଆପଣଙ୍କର ଫ୍ୟାମିଲି ସାଙ୍ଗେ ଖାଇଲା ବେଲେ ଏନ୍ଜୟ କରିବେ। ଆଉ ଯଦି ମୋର୍ ଭିଡିଓ ଭଲ୍ ଲାଗୁଛେ ଆପଣମାନଙ୍କୁ ଦେଖବାର୍ ଲାଗି ବେଲେ ପ୍ଲିଜ୍ ଲାଇକ୍ ଟେ, କମେଣ୍ଟ ଟେ, ସେୟାର ଟେ କରିଦେବେ। Thank you watching my video.